ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ମୋର୍ ବହୁତ ସାରା ଭଲ୍ ପାଇବାର୍ ଆଉ ସ୍ନେହ। ତ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ ଆଉ ଫେର୍ ଗୁଟେ ମୋର୍ ନ୍ୟୁ ଭିଡ଼ିଓକେ। ତ ଚାଲୁନ୍, ଭିଡ଼ିଓ କଣ୍ଟିନ୍ୟୁ କରମା ସାଙ୍ଗମାନେ। ଭିଡ଼ିଓ ଷ୍ଟାର୍ଟ କରମି। ଆଉ ମୋର୍ ସାଙ୍ଗେ ଥାଉନ୍, ସପୋର୍ଟ କରୁଥାଉନ୍, ଏନ୍ତା ଛୋଟ୍ ଛୋଟ୍ କମେଣ୍ଟ ଗୁଟେ ଗୁଟେ ଦଉଥାଉନ୍, ଯେନ୍ଟା କି ମତେ ଲାଗ୍ସି ଯେ ମୋର୍ ପାଖେ ମୋର୍ ସବୁ ସାଙ୍ଗମାନେ ଅଛନ୍ ବାଗିର୍ ଲାଗ୍ସି। ତ ଆଜିକା ମୁଇଁ ନୂଆଖାଇର ଭିଡ଼ିଓଟେ ଥିଲା ଯେ ଦଉଛେଁ, ମିଠା ଭାତର ରେସିପି ଥିଲା। ଆମେ ତ ନୂଆ ନାଇଁ ଖାଇ, ରନ୍ଧା ବଢ଼ା ଖୁଆ ପିଆ ଯେନ୍ ହେତେ ଖାଲି। ତ ଆଗକେ ଆଗକେ ଚାଲୁନ୍, କାଣା କାଣା ହଉଛେ ମୁଇଁ ଆପଣମାନଙ୍କର୍ ସାଙ୍ଗେ ସବୁ ସେୟାର। ତ ମୁଇଁ ରନ୍ଧା ବଢ଼ାର ରେସିପି କିନି ହେନ୍ତା କିଛି ନାଇଁ ଦେଖେଇ, ଯେନ୍ଟା ବି ହେଲା ଭାତ୍, ଦାଲ୍, ତରକାରୀ, ଖଟା ଖୁଟି, ଏନ୍ତା ସେନ୍ତା, ପାଏସ୍ ବି ହେନ୍ତା କିଛି ନାଇଁ ଦେଖେଇ, ଖାଲି ମିଠା ଭାତର ରେସିପିଟେ ଦେଖାଲି। ନୂଆ ଖାଇଲେ ଖାଲି କେନ ମଜା ଲାଗ୍ସି? ନୂଆ ଖାଏବ, ନୂଆ ପେଣ୍ଟ ସାର୍ଟ, ପୂଜା ବିଧି କରବ, ସବୁ ଭଲ୍ ଲାଗ୍ସି। ଖାଲି ସମସ୍ତଙ୍କର୍ ଘରେ ରନ୍ଧା ବଢ଼ା ଯଦି ହଉଥିବା ବୋଲେ ନିଜର୍ ଘରେ ନାଇଁ ହୁଏ, ଛୁଆମାନେ ଫେର୍ ଥିବେ, ଭଲ୍ ନାଇଁ ଲାଗେ ବୋଲି ଖାଲି ରନ୍ଧା ବଢ଼ାଟା, ରନ୍ଧା ବଢ଼ା ଯେନ୍ତା ରାନ୍ଧିକରି ଖାଏସୁଁ ହେନ୍ତା ଖାଲି ଖୁଆ ଖୁଇ। ତ ମୁଇଁ କଢ଼େଇରେ କିନି ଘି ଦେଇ ଦେଇଛେଁ। ରିଫାଇନ୍ ତେଲ୍ ଦେଲେ ବି ହେସି, ବାକି ଘି ଦେଲେ ଫ୍ଲେଭର୍ ବଢ଼ିଆ ଆଏସି, ସ୍ମେଲ୍ ବି ଭଲ୍ ହେସି। ତ ଘି ଦେଇ ଦେଇଛେଁ ମୁଇଁ କଢ଼େଇରେ, ଆଉ ଘି ଗରମ୍ ହେଇ ସାରିଲା ପରେ ମୁଇଁ ଏଥିରେ ଦେଖୁନ୍ ଲବଙ୍ଗ୍ ଆଉ ଗୋଲମରିଚ୍ ଆଉ ଲବଙ୍ଗ୍ ଦେଇ ଦେଇଛେଁ। ତାପରେ ଏଇଟା ଇଲାଚି ଏଥିରେ ଦେଇଦେଲେ ପୁରା ଗୋଲ୍ ଗୋଲ୍ ହେଇଯାଏସି। ତାପରେ ଏଇଟା କିସମିସ୍ ଦେଇ ଦେଇଛେଁ, ଏଇଟା ତ ପୁରା ଗୋଲ୍ ଗୋଲ୍ ହେଇଯିବା। ତାପରେ କାଜୁ ଦେଇ ଦେଇଛେଁ, ଆଉ ଟିକେ କରି ଲାଲିଆ ବାଗିର୍ କରି ତାକେ ମୁଇଁ ଭାଜି ଦଉଛେଁ। ଭାଜି ଦେଇ ସାରିଲା ପରେ ଚାଉଲ୍‌କେ ମୁଇଁ ଅଧା ଘଣ୍ଟା ଆଗରୁ ବତୁରେଇ ଦେଇଥିନି, ପାଛ୍ରି ପୁଛ୍ରା ବାଛି ବୁଛା କରି ବତୁରେଇ ଦେଇଛେଁ। ଆଉ ସେଟା ଛିଲେ ଯେନ୍ତା ମଝି ଖଣ୍ଡ ଯାଉଥିବା, ହେନ୍ତା ହେଇ ସାରିଲା ପରେ ତାପରେ ଏଟାକେ ମୁଇଁ ଭଜା ଭୁଜି କରୁଛେଁ। ତାପରେ ଏଥିରେ ମୁଇଁ ତେଜ୍ ପତର୍ ଦେଇଦେନି। ତେଜ୍ ପତର୍‌କେ ବି ସବୁକେ ଏନ୍ତା ମୁଇଁ ଭାଜି ଦଉଛେଁ। ଭାଜି ଦେଇ ସାରିଲା ପରେ ଦେଖୁନ୍, ସେ ବତରାଲା ଚାଉଲ୍‌କେ ମୁଇଁ ନେଇ ଆସୁଛେଁ, ବତରି ଯାଇଛେ। ତ ଇତାକେ ଛାନି ଛାନିକରି ଏଥିରେ ଦେଇଦେମି ଆଉ ଟିକେ ଲାଲିଆ ହେଲା ବାଗିର୍ ଭାଜିଦେମି। ଆଉ ଆମେ କାଁ କରି ନୂଆ ନାଇଁ ଖାଇ ଯେ କହୁଛେଁ, ଆମର୍ ଦେଢ଼ଶୁର୍ ଦୁଇଟା ଆମର୍ ଭିତରର୍ କିନି ଖରାପ୍ ହେଇଯାଇଛନ୍, ଆଉ ମୋର୍ ବଡ଼ମା ବୋଲେ 3 ମାସ୍ 3 ପକ୍ ନାଇଁ ଗଲେ ପୂଜା ବିଧି ନାଇଁ କରନ୍ ବୋଲସନ୍, ହେଥିର୍ ଲାଗି ଆମେ ପୂଜା ବିଧି କିଛି ନାଇଁ କରୁଁ, ନାଇଁ କରିନ, ନାଇଁ ଚଲେ, ହେଥିର୍ ଲାଗି ଆମେ ନୂଆ ନାଇଁ ଖାଇ। ତ ଏଇଟାକେ ମୁଇଁ ଲାଲ୍ କରି ଭାଜି ଦେଇଛେଁ, ଭାଜି ଦେମି। ଆଉ ଟିକେ ଭାଜି ହେଇ ସାରିଲା ପରେ ଏଥିରେ ହଲ୍ଦି ଦେମି, ଯେନ୍ତାକି କଲର୍ ଆସ୍ବା। ମୁଇଁ ଏଥି ଚାମୁଚ୍‌ରେ କାଁ କରି ଭାଜୁଛେଁ ବୋଇଲେ, ଚାମୁଚ୍‌ରେ ଭଲ୍ ଲାଗ୍ସି, ପୁରା ସବୁ ଆଡ଼ୁ ଇଟା ହେଇଯାଏସି। ଆଉ ସୁଆଁରି କି କାଣା ହେନ୍ତା ଧର୍ବ, ଖୁନ୍ତି ଧର୍ବ ବୋଇଲେ ଭାଙ୍ଗି ଯାଏସି। ଭାଜ୍ଲା ବେଲକେ ପୁରା ସାବଧାନ୍ ହିସାବରେ ଭାଜ୍ଲେ ଯାଇ ଚାଉଲ୍‌ମାନେ ଖଣ୍ଡ ଖଣ୍ଡ ନାଇଁ ହେଇଯିବାର୍ କଥା। HMT ଚାଉଲ୍ ଯେନ୍ ଅରୁଆର ପୁରା ବେଶୀ ବେଶୀ ଲମ୍ବା ହେସି, ଇଟା ବି ହେନ୍ତା। ରାନ୍ଧ୍ଲା ବେଲେ ବି ହେନ୍ତା ଲମ୍ବା ଲମ୍ବା ହେଲେ ଭଲ୍ ଲାଗ୍ସି। ତ ମୋର୍ ଭଜା ଚାଲିଛେ। ଆଉ ବାକି ସଲାନୁ, ବାକି ମୁଇଁ ସବୁଦିନ ହେନ୍ତା କରସି, ବାକି ଜାଣା ଜାଣା ରାନ୍ଧବାର୍ କଥା ରାନ୍ଧସି, ଆଉ ଲାଷ୍ଟକେ ମୁଇଁ ମିଠା ଭାତ୍ଟା ରାନ୍ଧସି। କାଁ କରି ବେଲେ ପୁରା ଧ୍ୟାନ୍ ସେ ରାନ୍ଧଲେ ହିଁ। ତ ଏନ୍ତା କରି ଟିକେ ଟିକେ ଲାଲ୍ ଲାଲ୍ ବାଗିର୍ ହେଇଯିବା, ହେନ୍ତା କରି ଭାଜ୍ଲେ ଭଲ୍ ହେସି। ତ ମୋର୍ ଭଜା ଚାଲିଛେ। ଆଉ ଇଟାକେ ମୁଇଁ ପ୍ରେସର୍ କୁକର୍‌ରେ ବସେଇ ଦେସି। ପ୍ରେସର୍ କୁକର୍‌ରେ ବସାଲେ ବି ହେସି, ବାକି ସାଧାରେ ଏନ୍ତା ବସାଲେ ବି ହେସି, ବାକି ପ୍ରେସର୍ କୁକର୍‌ରେ ମୁଇଁ ବସେଇ ଦେସି। ଆଉ ଇଟା ଯେନ୍ କିନି ଧର 2 ଗ୍ଲାସ୍ ଯଦି ଚାଉଲ୍ ନେଇଥିବ ବୋଲେ ତାର୍ ତିନ୍ ଗୁଣ୍ ପାନି ଦେବ। ଫୁଟ୍ବା ସେଟା ପୁରା ସିଝବା ଚାଉଲ୍, ଅରୁଆ ଚାଉଲ୍ ତ ଜଲ୍ଦି ସିଝି ଯାଏସି, ସିଝବା ଆଉ ଭାତ୍ ଲେଖେନ୍ ଯେନ୍ତା ହେବା ହେନ୍ତା। ତ ମୁଇଁ 2 ଗ୍ଲାସ୍ ଚାଉଲ୍ ନେଇଥିନି, ତ 3 ଗ୍ଲାସ୍ ପାନି ଦେଇଛେଁ। ଆଉ ଯଦି କମ୍ ବାଗିର୍ ଟିକେ ଲାଗ୍ବା, ଆର୍ ଟିକେ ଦେଲେ ବି ହେନ୍ତା କିଛି କ୍ଷତି ନାଇଁ ହୁଏ। ଆଉ ବେଶୀ ଡାଙ୍ଗ୍ ଡାଙ୍ଗ୍ ହେଇଯିବା ନାଇଁ, ଚାଉଲ୍ ସିଝବା, ତାପରେ ପୁରା ଶୁଖା ହେଇଯିବା। ତାରପରେ ଯାଇକରି ସେଟା ରେଡ଼ି ହେବା। ତ ମୁଇଁ 3 ଗ୍ଲାସ୍ ନେଇଛେଁ, ଆଉ ଟିକେ ମତେ କମ୍ ବାଗିର୍ ଲାଗୁଛେ, ଆଉ ଟିକେ ମୁଇଁ ଦେଇଦଉଛେଁ। ଟିକେ ଦେଲେ ବି ହେନ୍ତା କ୍ଷତି ନାଇଁ, ନାପିକରି ହିଁ ଦେବେ। ତ ପାନି ଦେଇ ସାରଲା ଉତରୁ ମୁଇଁ ପ୍ରେସର୍ କୁକର୍ରେ ତାହାକେ ଡାଲି ଦେମି ଆଉ ପଛେ ଚିନି ଦେମି। ଏନ୍ତା କରି କରସି ମୁଇଁ, ଇଟା ମୋର୍ ଷ୍ଟାଇଲ୍ର। ଆଉ ବେଶୀ ବି ସେ ଯେନ୍ ଚକ୍ରି ଚକ୍ରି ମସଲା ଯେନ୍ ଆଏସି, ହେଟା ମାନେ ବି ଦେଲେ ହେସି। ଚକ୍ରି ମସଲା, ଡାଲଚିନି, ଆହୁରି ମସଲା ବି ସବୁ ଦେଲେ ହେସି। ବାକି ମୁଇଁ ଯେତେ ଆବଶ୍ୟକ ହେତ୍କି ନ ଦେଇଛେଁ। ପ୍ରେସର୍ କୁକର୍ରେ ଦେଇ ସାରଲା ପରେ ତାପରେ ମୁଇଁ ଚିନି ଦେଇ ଦଉଛେଁ। ଆଉ ସ୍ୱାଦ୍ ଅନୁସାରେ ନୁନ୍ ବି ହେଥିରେ ଟିକେ ଦିଆ ହେଇଛେ। ଆଉ ସେଟାକେ ଟିକେ ମିକ୍ସ କରିଦେମା, ଚିନି ମିକ୍ସ ହେଇଯିବା। ତାପରେ ମୁଇଁ ଚିନି ମିକ୍ସ ହେଇ ସାରଲା ପରେ ତାକେ ଢାକି ଦଉଛେଁ। ଆଉ ଦୁଇଟା ସିଟିରେ ନ ହେଇଯାଏସି। ଦେଖୁନ୍, ରେଡ଼ି ହେଇଗଲା ମୋର୍ ମିଠା ଭାତ। ବିଲକୁଲ୍ ବି ମୁଡ଼ା ମୁଡ଼ା ବି ନାଇଁ ହେଇ। ଗରମ୍ ଥିଲା ବେଲେ ଟିକେ ହେସି, ବାକି ଥଣ୍ଡା କରିଦେଲେ ପୁରା ଝାରି ହେବା। ତ ଇଟା ଯେନ୍ ଜାଣା ଜାଣା ପ୍ରସ୍ତୁତ କରା ହେଇଥିଲା, ଇଟା ଅଧା ଖାଉଛନ୍, ଅଧା ଅଛନ୍ ପଛେ, ହେନ୍ତା କରିନ। ବାକି କିଛି ରେସିପି ନାଇଁ ଦେଖେଇ, ଟିକେ ଟିକେ ଖାଲି ମୁଇଁ ଭିଡ଼ିଓ କରିଦେଇଛେଁ। ବାକି ଲୋକମାନେ ଖାଉଛନ୍, ଇଟା ଜାଣା ଜାଣା ରନ୍ଧା ହେଇଛେ ଖାଲି। ତ ଆଜିର ଭିଡ଼ିଓ ଇଟା ନ ମିଠା ଭାତର ରେସିପି ନ ଥିଲା। ତ ଭିଡ଼ିଓ କେନ୍ତା ଲାଗଲା, ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରବାଟା ବିଲକୁଲ ବି ନାଇଁ ଭୁଲବେ। ଭିଡ଼ିଓ ଦେଖିବେ, ସପୋର୍ଟ କରବେ। ଆଉ ଖାନା ଉନା ସାରିକରି ମୋର୍ ବ୍ଲଗ୍ଟାକେ ମୁଇଁ ଏଣ୍ଡ କରୁଛେଁ। ଫିର୍ ଦେଖା।